ହେ ଏଭ୍ରିୱାନ୍, ନମସ୍ତେ, ନମସ୍କାର। ଆଉ ମୋର୍ ସମ୍ବଲପୁରିଆ ଭାଇ ବହେନ୍ ମାନଙ୍କୁ ସମସ୍ତଙ୍କୁ ମୋର୍ ଜୁହାର। ସମ୍ବଲପୁରୀ କିଚେନ୍ ୱିଥ୍ ସିମୁରେ ସମସ୍ତଙ୍କୁ ସ୍ୱାଗତ। ଆଜି ମୁଇଁ ବନାମି ଚିକେନ୍ ଲେଗ୍ କରି। ଆଉ ମୋର୍ ସାଙ୍ଗେ ଦେଖବ ମୁଇଁ କେନ୍ତା ବନାମି ଯେ, କେନ୍ ହିସାବେ ବନାମି ଯେ, ଫାର୍ଷ୍ଟ ରୁ ଲାଷ୍ଟ ତକ୍ ଥିବ ବେଲେ ହିଁ ଜାନିପାରବ। ଠିକ୍ ଅଛେ। ପହେଲା ମୁଇଁ ତେଲ୍ ଦେଲି, ତାପରେ ଦେଲି ଇଟା ଗୁଟା ଗରମ ମସଲା, ଡାଲଚିନି, ଇଲାଇଚି ଆଉ ଗୁଟମରଚି, ଲଙ୍ଗ୍ ସବୁକେ ପକେଇଦେଲି। ତାପରେ ମୁଇଁ ବଡ଼ ବଡ଼ ପିଆଜ୍ ତିନିଟା କାଟିଥିଲି। ଅଧା କେଜି ମାଂସରେ ତିନିଟା ପିଆଜ୍ ବଡ଼ ବଡ଼ଟା, ଯଦି ଛୋଟ ଛୋଟଟା ଅଛେ ବେଲେ ଛଅଟା ଦେଇଦେବ। ପିଆଜକେ ଏଛେନକା ଭାଜମି ଟିକେ ଗୋଲ୍ଡେନ୍ ହେବାର୍ ତକ୍। ତାପରେ ଆଗରୁ ମୁଇଁ ବାଟିକରି ତନେ ଠେସିକରି ରଖିଥିଲି ଅଦା, ଲେସୁନ୍, କଞ୍ଚା ମିର୍ଚା, ହେଲା। ତ ହେଇଟାକେ ପିଆଜ୍ ଟିକେ ଭାଜି ହେବା କି, ଟିକେ ଟିକେ ପିଆଜ୍ ଭାଜି ହେଇଥିବା, ତାପରେ ସେଟାକେ ପକେଇଦେବ। ସେନୁ ଭାଜିଦେବ ଅଦା, ଲେସୁନ୍ ଆଉ ସେ କଞ୍ଚା ମିର୍ଚା ଯେନ୍ ଆଗରୁ ଠେସିକରି ରଖିଥିବ, ହେଲା। ଠେସଲା ବେଲେ ମୁଇଁ ଭିଡ଼ିଓ ନାଇଁ ବନେଇ, କାଁ ହେଲା କି ଭିଡ଼ିଓ ଲମ୍ବା ହେଇଯାଇଥିତା। ତାପରେ ମସଲା ବାଟିକିନା ରଖିଥିଲି ଜିରା, ଲେସୁନ୍ ଆଉ ଅଦା। ଲେସୁନ୍ ଅଦା ଟିକେ କମ୍ ଦେଇକରି ଜିରା ଥି ବାଟବ, କାଁ ହେଲା ଯେ ବେଲେ ଆଗରୁ ଆମେ ଅଦା ଲେସୁନ୍ ଠେସବାରଟା ପକେଇ ଦେଇଛୁଁ। ତ ହେଥିଲାଗି ଲେସୁନ୍ ଯେତେବେଲେ ଜିରାରେ ବାଟବ, ଲେସୁନ୍ ଟିକେ କମ୍ ଦେବ, ଅଦା ବି ଟିକେ କମ୍ ଦେବ। ଆଉ ଶୁଖା ମିର୍ଚା ଯାହାକେ ଭଲ୍ ଲାଗ୍ସି ଶୁଖା ମିର୍ଚା ଦେବ, ୟା ତ ଶୁଖା ମିର୍ଚା ପାଉଡର୍ ଦେବ। ମସଲା ଟିକେ ଭାଜି ହେଇ ଆସ୍ଲାନ ପରେ ତାପରେ ମୁଇଁ ଗରମ ମସଲା ଟିକେ ପକାଲି। କାଁ ହେଲା ଯେ ବେଲେ ମାଂସରେ ଗରମ ମସଲା ନାଇଁ ଦେଲେ ମାଂସ ଏତେ ଭଲ୍ ଲାଗ୍ସି ଯେ ହେତ୍କି ଟିକେ ଆଉ ଟିକେ ଟେଷ୍ଟ ବଢ଼ାସି ଆଉ ଗରମ ମସଲାଟା। ତାପରେ ଦେଲି ମୁଇଁ ଚିକେନ୍ ମସଲା। ଇହାଛିନି ଏଟାକେ ଭାଜି ଦେମି। ଇଥି ତାପରେ ଟିକେ ବାଗିର୍ ପାନି ଦେମି, ମୁଇଁ ଯେନ୍ତା ସବୁ ମସଲାରେ ପାନି ଦେସି, ମସଲାଟା ସବୁ ମିଶବାର୍ ଲାଗି ବୋଲିକରି। ତ ପାନି ଟିକେ ଦେଇଦେଲି। ଲୋକମାନେ କହେସନ୍ ଯେ ମାନେ ମାଂସକେ ଫ୍ରାଏ ନାଇଁ କରିକି ରାନ୍ଧଲେ ମାଂସ ଆଇଁସା ଆଇଁସା ଲାଗ୍ସି ବୋଲିକରି, ବାକି ମୁଇଁ ଇଟା ବିନା ଫ୍ରାଏ କରି ମାଂସକେ ରାନ୍ଧୁଛେଁ। ଦେଖବ, ଟୋଟାଲି ବି ଆଇଁସା ନାଇଁ ଲାଗେ, ବହୁତ ଟେଷ୍ଟି ବୋଇଲେ ଟେଷ୍ଟି ଥିସି। ଯାହାର ହରବର ତରବର ଯାହାକେ ରାନ୍ଧବାର୍ ଅଛେ, ମୋର୍ ଇ କଟିଂରେ ରାନ୍ଧବ, ଜଲ୍ଦି ବି ହେଇଯିବା ଆଉ ବେଶୀ ତେଲ୍ ବି ନାଇଁ ଲାଗେ। ତମେ ବିନା ମାଂସ ଫ୍ରାଏ କରିକି ଦେଖୁଥିବ, ଏଟା ଦୁଇଟା ଲେଗ୍ ଅଛେ ଆଉ ମାଂସ ଅଛେ, ଏଟା ଟୋଟାଲ୍ ମିଶିକି ଅଧା କେଜି ଅଛେ। ମାଂସକେ ପକେଇଦେଲି, ଇହାଛିନି ମାଂସକେ ଟିକେ ଭଲସେ ଘାଣ୍ଟି ଦେମି। ସବୁବେଳେ ଯେନ୍ତା ମସଲାଟା ପଶିଯିବା। ଯଦି ମୋର୍ ଏନ୍ତା ଯଦି ଲେଗ୍ ଯଦି ରାନ୍ଧୁଛ ତ ଲେଗ୍ରେ କାଣା କରବ, ଟିକେ ଟିକେ ଚକୁରେ ହଉ କି ପନକିରେ ହଉ, ଟିକେ ଟିକେ ସବୁଆଡ଼େ କାଟି ଦେଇଥିବ, କାଏଁ କି ସେ ଲେଗ୍ର ଭିତରେ ପୁରା ମସଲା ଆଉ ନୁନ୍ଟା ପୁରା ମିଶିଯିବା। ଆଗରୁ ତେଲ୍ରେ ଫ୍ରାଏ କରିକି ରାନ୍ଧଲେ ବି ମାଂସ ଭଲ୍ ଲାଗ୍ସି ଆଉ ଏନ୍ତା ରାନ୍ଧଲେ ବି ଭଲ୍ ଲାଗ୍ସି। ଇହାଛିନି ମୁଇଁ ନୁନ୍ ଦେଇଦେଲି ଏଥି। ଇହାଛିନି ଟିକେ ଭଲସେ ମିଲେଇ ଦେମି ଆଉ ତାର୍ ଉପରେ ଢାକନ୍ଟେ ଖାପି ଦେମି। ଖାପଲା ପରେ ମଝି ମଝିରେ ଟିକେ ଟିକେ ଖୁଲି ଖୁଲିକରି ଫେର୍ ଘାଣ୍ଟୁଥିବ, ନାହେଲେ ମସଲା ଲଟକି ଯିବା। ମୁଇଁ ଏଛେନ୍ ଖାପିଦେଲି। 5 ମିନିଟ୍ ବାଦ୍ ଫେର୍ ଇଟାକେ ଖୁଲମି ଆଉ ଇଏ କରମି। ଦେଖିପାରୁଥିବ କେନ୍ତା ଦିଶୁଛେ ଯେ। ଇଲାଇଚି ଯଦି ଦେବ ବୋଲେ ବେଶୀ ଟିକେ ବଢ଼ିଆ ଲାଗ୍ସି, ଇଲାଇଚିରେ ମସଲାରେ ହିଁ ପକେଇଦେବ। ଦେଖୁଥିବ ମୋର୍ କଲର୍ଟା କେନ୍ତା ଆସ୍ଲାନ ଯେ। ମୁଇଁ ଆଉ ଥରେ କହୁଛେଁ, ସମ୍ବଲପୁରୀ କିଚେନ୍ ୱିଥ୍ ସିମୁକେ ସମସ୍ତେ ପ୍ଲିଜ୍ ପ୍ଲିଜ୍ ସବସ୍କ୍ରାଇବ୍ କରିଦେବ ଆଉ ଲାଇକ୍, କମେଣ୍ଟ, ସେୟାର ବି କରବ। ତମର୍ ମାନଙ୍କର୍ ଲାଇକ୍, କମେଣ୍ଟରେ ହିଁ ମତେ ଟିକେ ଭଲ୍ ଲାଗ୍ବା। ଆଉ ଟିକେ ମୁଇଁ ଭଲ୍ ଭଲ୍ ଭିଡ଼ିଓ ବି ବନାବାର୍କେ ମତେ ଇଚ୍ଛା ବି ଲାଗ୍ବା। ଜବ୍ ତକ୍ ମାଂସ ଉପରକେ ପୁରା ତେଲ୍ ନାଇଁ ଆସବାର୍, ତବ୍ ତକ୍ ପୁରା ମାଂସକେ ଭାଜବ। ଆଉ ଲୋରେ ହିଁ ଗ୍ୟାସ୍କେ ପୁରା ଲୋ କରି କରି ହିଁ ଭାଜବ ବେଲେ ହିଁ ମାଂସଟା ଭଲ୍ ଲାଗ୍ସି। ଯଦି ହାଇରେ ଯଦି ରାନ୍ଧବ ବେଲେ ମାଂସଟା ବେଶୀ ଟେଷ୍ଟ ନାଇଁ ଲାଗେ। ଦେଖୁଥିବ ମୋର୍ ମାଂସର କଲର୍ଟା କେନ୍ତା ତେଲ୍ ଟିକେ ଟିକେ ହେଇ ଆସ୍ଲାନ। ଅଧା କେଜି ମାଂସରେ ମୁଇଁ ଗୁଟେ ବଡ଼ଟା ଗୁଟେ ଟମାଟୋ ଦେଇଥିଲି। ତମର ଯଦି ଛୋଟ୍ ଛୋଟ୍ ଟମାଟୋ ଥିବା ବେଲେ ଦୁଇଟା ଦେଇଦେବ, ଯଦି କେଜି ମାଂସ ଯଦି ରାନ୍ଧୁଛ ତ ଚାରିଟା ଦେଇଦେବ। ମୁଇଁ ଗୁଟେ ହିଁ ଟମାଟୋ ଦେଇଛେଁ ଏଥି, ଏଛେନ୍ କାଟ୍ମି। ଟମାଟୋଟା ଆଗରୁ ହିଁ କାଟିକରି ରଖି ପକେଇଥିବ, ହେଲା। ମଝି ମଝିରେ ଏଟାକେ ଫେର୍ ଖାପୁଥିବ, ଖାପି ଖାପି ରାନ୍ଧଲେ ହିଁ ମାଂସଟା ଟିକେ ଭଲସେ ସିଝସି। ଆଉ ଯେହେତୁ ମୋର୍ ଲେଗ୍ ଅଛେ ଏଇଟା, ତ ମୁଇଁ ଜହ ଟିକେ ବେଲେ ଖାପମି। ମତେ ଯେନ୍ସି ବି ମାଂସ ରାନ୍ଧଲେ ମତେ 45 ମିନିଟ୍ ପୁରା ଲାଗିଯାଏସି। ଟାଇମ୍ ଦେଖୁଥିବ, 45ନୁ 40 ମିନିଟ୍ ହେବାର୍ ତକ୍ ମାଂସଟା ତାର୍ ମାନେ ଯଦି ହେବା ତ ଭଲ୍ ଲାଗ୍ସି, ବେଶୀ ଟେଷ୍ଟି ଲାଗ୍ସି, ନାହେଲେ ଭଲ୍ ନାଇଁ ଲାଗେ। ଆଉ ମୋର୍ ଏନ୍ତା ବିନା ଫ୍ରାଏ କରିକି ମାଂସଟା ଯେନ୍ତା ହେଲେ ବି ଘରେ ଟ୍ରାଏ କରବ, ହେଲା। ଫ୍ରାଏ କଲେ ବି ମାଂସ ଭଲ୍ ଲାଗ୍ସି, ବାକି ଇଥିର୍ ଟେଷ୍ଟ ଗୁଟେ ଅଲଗା ଲାଗ୍ସି, ହେଲା। ମୋର୍ ମାଂସ ପୁରା ସିଝି ସିଝି ହେଇ ଆସ୍ଲାନ। ଦେଖୁଥିବ, ମୁଇଁ କେତେବେଲୁ ମାଂସକେ ଭାଜୁଛେଁ ଖାପି ଖାପି କରି। ଏବେ ତକ୍ ବି ମୁଇଁ ଟମାଟୋ ନୁହେଁ ଦିଏଁ। ଏବେ ଦେଇଦେଲି ଟମାଟୋ, ଏଇଟା କାଟିକିନା ରଖିଥିଲି ଆଗରୁ ଗୁଟେ, ଏଇଟା ବଡ଼ଟା ଗୁଟେ ଟମାଟୋ। ଯେନ୍ ଟମାଟୋ ଦେଇଦେମି ବେଲେ ମୋର୍ ମାଂସଟା ଆଉ ଟିକେ ସୁନ୍ଦର ଦିସ୍ବା, ଖାଇବ ପୁରା ୟମ୍ମି। ତ ପ୍ଲିଜ୍ ଗାଇଜ୍, ସମସ୍ତଙ୍କୁ ମୁଇଁ ରିକ୍ୱେଷ୍ଟ କରୁଛେଁ, ସମ୍ବଲପୁରୀ କିଚେନ୍ ୱିଥ୍ ସିମୁକେ ପ୍ଲିଜ୍ ସମସ୍ତେ ସବସ୍କ୍ରାଇବ୍ କରିଦେବ। ମୁଇଁ ସବୁଦିନ ନୂଆ ନୂଆ ପ୍ରକାରର ଗୁଟେ ଗୁଟେ ଆନୁଥିମି ଭିଡ଼ିଓ। ତମର୍ ମାନକର୍ ବିନା ସପୋର୍ଟ ମୁଇଁ କିଛି ବି କରି ନାଇଁ ପାରେ କି ମତେ ଇଚ୍ଛା ବି ନାଇଁ ଲାଗେ ଭିଡ଼ିଓ ବନାବାର୍ ଲାଗି। ଆଉ କମେଣ୍ଟ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବ, ହେଲା। ଏବେ ଦେଖୁଥିବ ମୋର୍ ମାଂସଟା କେନ୍ତା ହେଲାନ ଯେ, କେତେ ସୁନ୍ଦର ଦିଶୁଛେ ପୁରା। ଯେନ୍ତା ଦିଶୁଛେ ଖାଇଲେ ବି ହେନ୍ତା ଟେଷ୍ଟି ଲାଗ୍ସି। ତ ଘରେ ସମସ୍ତେ ପ୍ଲିଜ୍ ଏନ୍ତା ଟ୍ରାଏ କରବ। ମୋର୍ ମାଂସ ହେଇ ଆସ୍ଲାନ ଏବେକା। ଦେଖୁଥିବ, ଏଇଟା କେତେ ବଢ଼ିଆ କଲର୍ ବି ହେଇଛେ ପୁରା, ମାଂସ ମସ୍ତ ପୁରା ସିଝି ବି ଗଲାନ। ଆଉ ବଢ଼ିଆ ସେଣ୍ଟ ବି ହଉଛେ। ଏକ ତ ଆଗରୁ ଯେନ୍ ମୁଇଁ ଅଦା, ଲେସୁନ୍, କଞ୍ଚା ମିର୍ଚା ଯେନ୍ ଠେସି କରି ଯେନ୍ ପକେଇଥିଲି, ସେଥିର୍ ସେଣ୍ଟ, ପ୍ଲସ୍ ମୋର୍ ଇଲାଇଚି ଯେନ୍ ଦେଇଥିଲି ଆଉ ଗୁଟା ମସଲା ସବୁ ଯେନ୍ ଦେଇଥିଲି, ସେଥିର୍ ସେଣ୍ଟଟା ପୁରା ବଢ଼ିଆ ଆସୁଛେ। ଧନିଆ ପତର୍ ଉପରେ ଟିକେ ଯଦି ହେବା ବେଲେ ପକେଇଦେବ। ମୋର୍ ତ ଧନିଆ ପତର୍ ନାଇଁ ଯେ ମୁଇଁ ନାଇଁ ଦେବାର୍। ଧନିଆ ପତର୍ ନାଇଁ ଦେଲେ ବି ଭଲ୍ ଲାଗ୍ସି, ବାକି ଧନିଆ ପତର୍ ଆଉ ଟିକେ ଟେଷ୍ଟ ବଢ଼େଇ ଦେସି ଆଉ। ଦେଖୁଥିବ, ମୋର୍ ମାଂସ ତୁନ୍ ପୁରା ହେଇଗଲାନ, କେତେ ବଢ଼ିଆ ଦିଶୁଛେ। ମାଂସକେ ଫାଷ୍ଟରୁ ଫ୍ରାଏ ନାଇଁ କଲେ ବି କେତେ ବଢ଼ିଆ ଦିଶୁଛେ। ଦେଖ, ପୁରା ଫାଇନାଲ୍ ଲୁକ୍ଟା ମୋର୍ ହେଇଗଲାନ। ଥାଲିରେ ବାହାର କରୁଛୁଁ, ଏଛେନ୍ ଇଟା ଖାଏମୁ ଆମେ। କେତେ ସୁନ୍ଦର କଲର୍ ହେଇଛେ ଦେଖ, କେତେ ବଢ଼ିଆ ବି ଦିଶୁଛେ। ବିନା ଫ୍ରାଏ କଲା ମାଂସ ବୋଲି କେହି କହି ବି ନାଇଁ ପାରୁନ୍। କେତେ ବଢ଼ିଆ ସିଝିଛେ ବି ଦେଖି ପାରୁଥିବ ସବୁ, ହେଟା ମସଲା ବି ପୁରା ପଶି ଯାଇଛେ। ପ୍ଲିଜ୍ ସମସ୍ତେ ସବସ୍କ୍ରାଇବ୍ ମତେ କରିଦେବେ। ମୋର୍ ଚ୍ୟାନେଲ୍ର ନାଁ ହଉଛେ ସମ୍ବଲପୁରୀ କିଚେନ୍ ୱିଥ୍ ସିମୁ। ଲାଇକ୍, କମେଣ୍ଟ ଯେନ୍ତା ହେଲେ ବି କରବ। ଘରେ ପ୍ଲିଜ୍ ସମସ୍ତେ ଟ୍ରାଏ କରବ। ବାଏ ବାଏ, ଟେକ୍ କେୟାର, ଭଲସେ ରୁହ, ଖୁସିରେ ରୁହ, ମା ବାପାଙ୍କର ସେବା କର।